ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ସମସ୍ତଙ୍କୁ ମୋର୍ ନମସ୍କାର। ଆଜି ଥିଲା ଶନିବାର ଆଉ ମୋର୍ ଇଚ୍ଛା ହଉଥିଲା ବହୁତ ଟେ ଖିଚଡ଼ି ଖାଇବାର୍ ଲାଗି, ତ ମୁଇଁ ଆଜ୍ଞାକେ କହିଲି ଯ ଟିକେ ଆନି ଆସବ, କାଏଁଯେ କି ଆଜକା ଥିଲା ଫାର୍ଷ୍ଟ ସିଫ୍ଟ ଡ୍ୟୁଟି ଆଜ୍ଞାର। ତ ସେ ଡ୍ୟୁଟିନୁ ଯେତ୍କି ବେଲେ ଆସଲେ ମୁଇଁ ତାହାକୁ କହିଲି ମୁଇଁ ଆଜକା ରାନ୍ଧିନି କହିକରି, ତ ସେ ବିଶ୍ୱାସ ନି କରୁଥିଲେ ଆଉ ହସିକରି ଉଡ଼େଇ ଦେଲେ। ବେଲେ ମୁଇଁ କହିଲି ସତେ ନି ରାନ୍ଧି, ଦୁକାନ ଯିବାର୍ ଲାଗି ଲେଟ୍ ହେଇଗଲା, ହେଥିଲାଗି ବୋଲି ମୁଇଁ ରାନ୍ଧି ନି ପାରଲି। ଆଉ ଛୁଆ ଧରିକରି କାମ କରବାରଟା ବହୁତ ଅସୁବିଧା ହଉଥିଲା। ଆଉ ଆଜକା ମୁଇଁ ବହୁତ ଟେ କପଡ଼ା କାଚି ଦେଇଥିଲି, ବାବୁ ଯେନ୍ ଦୁକାନେ ଶୁଇସି ସେ କନ୍ଥା ପଟାଥି କାଚି ଦେଇଥିଲି, ଆଉ ମୁଇଁ ହେଥିଲାଗି ଉପରକେ ସୁଖାବାର୍ ଲାଗି ନଉଥିଲି, ଦେଖଲି ବେଲେ ଯେ ଇଆଡ଼େ ବାଦଲ କରିଦେଇଥିଲା ନ। ମୁଇଁ ଏଥିଲାଗି ବୋଲି ଜାନି ନି ପାରଲି, କାଏଁଯେ କି ଥଣ୍ଡା ପଡୁଛେ ନା, ତ ହେଇଥିଲାଗି ବୋଲି ଏକ ଚପିଆ ମୁଇଁ ବାହାରକେ ଯାଏସି ଆଉ ଝାଡୁ ଝୁଡା ମାରସି, ହେତ୍କି ବେଲେ ଜାନସି, ତ ହେଥିଲାଗି ଜାନି ନି ପାରଲି। ତ ଇଆଡ଼େ କପଡ଼ା ଲତାକେ ମୁଇଁ ଭିଜେଇ ଦେଇଥିଲି ନା, ଆଉ କାଣା ଜାନମି କହିଲି, ଆଉ ଫେର୍ ଏତ୍କେ ଉପରକେ ପଲାଲି, ଯାଏସି ସୁଖେଇ ଦେମି। ଖରା ବି ଟିକେ ଟିକେ ହଉଥିଲା, ଆଉ ବାଦଲ ବି କରିଥିଲା। ତ ହେନ୍ତାଥି ମୋର୍ କପଡ଼ା ଯାହା ଯେନ୍ତା ହେଲେ ସୁଖବା କହିଲି, ଆଉ ମୁଇଁ ଇଟା ଛତ୍କେ ପଲେଇ ଆସଲି। ଆସଲି ବେଲେ ପହିଲା ଗଛ୍ ଗୁଟେ ଥିଲା, ସେ ଗଛେ ପାଏନ୍ ଟିକେ ଦେମି କହୁଛେଁ କି ଦେଖଲି ଯେ ସେ ଗଛଟା ମରି ଯାଇଥିଲା। ଦୁହି ବାପ ଯେନ୍ତା ଶୁଇ ପଡ଼ଲେ, ମୁଇଁ କପଡ଼ା କୁପଡ଼ି ଧରି ଧୁରା କରି ସିଧା ତଲକେ ପଲେଇ ଆସଲି, ଆଉ ରଖି ଦେଇକରି ମୁଇଁ ବାହାରି ଗଲି ଦୁକାନ ନିକି। ଆଉ ଦେଖ ତ କେନ୍ତା ବାଦଲ ହେଇଛେ ଯେ ଦେଖାଗଲା ତ ଆପଣମାନଙ୍କୁ। ଆପଣମାନଙ୍କର ଆଡ଼େ କେନ୍ତା ହେଇଥିଲା ଯେ କମେଣ୍ଟ କରି କରି ବତାବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ହେବା ବେଲେ ଡେଲି ଡେଲି ସର୍ଟ ଭିଡ଼ିଓ ଦେମି, ଆଉ ନି ହେଲେ 2 ଦିନ 4 ଦିନ ଥି ବି ଦେଇଦେମି।